ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀଟା ମକେ। ହେ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀଟା ମକେ। ମାମୁଁ ଗୋ, ଯେ କି ଜଗତର ନାଥ ଜଗନ୍ନାଥ ସ୍ୱାମୀକେ ଡାକିଦେଲେ ଆଜି ମୋ ଡାକ ଶୁଣବେ ନାଇଁ କ୍ୟା? ସତରେ ଡାକମା, ସତେ ଡାକମା। ଆର୍ ଯିମି ଯିମି ବୋଲି ନାଇଁ ଯାଇ ପାରୁଛେ, ଯିମି ଯିମି ବୋଲି ନାଇଁ ଯାଇ ପାରୁଛେ, ତୋ ନୀଳାଚଳର ଧାମକେ। ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀଟା ମକେ। ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀଟା ମକେ। ଆର୍ ଯିମି ଯିମି ବୋଲି ନାଇଁ ଯାଇ ପାରୁଛେ, ଯିମି ଯିମି ବୋଲି ନାଇଁ ଯାଇ ପାରୁଛେ, ତୋ ନୀଳାଚଳର ଧାମକେ। ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀଟା ମକେ। ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀଟା ମକେ। ମାମୁଁ, ଆଜି ମୋର୍ ଡାକ ନାଇଁ ଶୁନେନ ଗୋ ମାମୁଁ। ହଁ, ହଁ। ମୁଇଁ ଜାନିଛେ ଭଗବାନ ମୋର ଲାଗି ପଥର ହେଇଯାଇଛି। କିଏ କହିଲା? ହେରା ଏତେ ଥଣ୍ଡାରେ ଭଗବାନ। ତୋର ଲାଗି ପଥର ନାଇଁ। କବାଟ ଖୋଲିକି ଦେଖିବେ କି ଗୋ? କବାଟ ଗୁଡ଼ି ଗୁଡ଼ା ନା ଶୋଇଲେ ନା ଆମେ ଯାଉଛି। ଯେ ବୁଢ଼ା ହେଲେ ବି ତୋର ଲାଗି ଭଲ ଲାଗିବ। ଯାଉଛେ ଗୋ, ମୋର ଛୁଆ କାନ୍ଦୁଥିବା, ପିଏଇ ଦେମି ଟିକେ। ମଦୁଆ ଗଞ୍ଜାର ପାଲେ ପଡଲେ ଭଲ ନାଇଁ ମା। ଛି। ମଦୁଆ ଗଞ୍ଜାର ଭଲ ନାଇଁ। ଜାଗା! କିଏ ରେ ତୁ? ମୁଁ ତାରା ଗୋ। କେନର ତାରା ଗାଁର? ମୁଇଁ ନିଜେ ତାରା। ନିଜର ତାରା? ହୁଁ, ଇ ଷ୍ଟେଜର ତାରା ମୁଇଁ ହେ। କାହିଁ କଥା କହୁଛୁ ଗୋ? ବୟସ ଗଲାନ, ଦୁଇଟାର ମା ପରେ ମୁଇଁ। ଦୁଇଟାର ମା ହେଲୁ ନ। ଫେର୍ 3 ନମ୍ବର ଲଗାମି ଆର୍ କାଁ? ଏ ମା, ମୁଇଁ ଇ ଗାଁର ମଦୁଆ ଗଞ୍ଜାର ପାସ୍କେ ଯାଏନି ଗୋ, ଇ ଗାଁର ପିଲାମାନେ ଭଲ ନାଇଁ ସେ। ଏ ଭିତରେ ଯା ରେ। ନାଇଁ ଗୋ, ମୋର ମୁନଷ ଜାନଲେ ବହୁତ ମାଡ଼ ଦେସି ମତେ। ଏ, କିଛି ନାଇଁ, ମତେ, ଆମେ ଦୁଇ ଦଦା ଭାଇ ଯେ। ଦେଖ ତ କେନ୍ତା ଠକୁଛେ ଚାଟି ମାନେ। ସେ ଆର୍ ମୁଇଁ ଦୁଇ ଦଦା ଭାଇ। କାଣା କହ ତ? ଯେ ତୁମେ ସତା ଯାଉଥିଲ? ହୁଁ। ତମେ ପରେ ଆମର ଡୁମରିର ପରେ ଦିଦି ହେଇଛ? ହଏ ଗୋ, ଚାକରି କରିଛେଁ ତାନ୍। ଚାକରି କରୁଛ? ରହିଥା ଗୋ, ଆକାଉଣ୍ଟ ଥିନ୍ ଜମା କରିଦେସି। ଯେ ଇନର୍ ଛୁଆମାନେ କାଁ ବଏଲେ ଜାନଲୁ? କାଁ ବଏଲେ? ଆଗୋ କାକା, ଆଗୋ କାକା। ହଁ। ଆର୍ ଆମର୍ ଦିଦି ଦିନକୁ 8ଟା 9ଟା ଲେଖାନ୍ ଦଉଛନ୍ ବଏଲେ। ଏ ମା, ବଲ ଗଲା, ବୟସ ଗଲା, କାଣା ଅଛେ ଦେମି ଗୋ? ଏ, ଆଲା ବେଲେ କେତେ ସେ କର କରଉଥିଲୁ? ତତେ ସରମ ନାଇଁ? ମୋର୍ ସାଙ୍ଗର ମାଝି ମାନେ ଇ ଗାଁଟା ହାତେ ଏନ୍ତା ଚାଲୁଛନ୍। ମୁଇଁ ବଲି ଟିକେ ଛଟପଟ ଅଛେ। ତୁଇ ପରା ଅଣ୍ଡା ଦଉଛୁ। ମୁଇଁ ମାଇ ହେଇଛେ ଯେ ଅଣ୍ଡା ଦେମି କାଁ ଗଜା ବସିଆ? ମୁଇଁ କୁକୁରା ମାଇ ଯେ ଅଣ୍ଡା ଦେମି? କର କରଉଥିଲୁ ଯେ କେତେ। ତତେ ସରମ ନାଇଁ କାଁ? ଯେ ଯିବା ନା ଯିବା ସତ୍ କଥା। ତୁମର ନା ଆର୍ ଗାଁ ଟିକେ କହର ଯିବ। ଇଟା ଦେଶୀ ମାନେ କାଁ? ଏ, ଇଟା ଚାରପଟ ଛାଡ଼ି ଯାମି। କେନ୍ଟା? ଗଞ୍ଜା। ଇ ଯୁଡ଼େ କିଶୋର କିନି? ହଏ। ଇ ମାନେ ସୁନାଲି ଗଞ୍ଜା ଅନ୍ ଗୋ। କିଏ? ଜିନିଷ ନେଇକି ବ୍ୟବହାର କର, ତାପରେ ଜାଣିବୁ। ସତେ କାଁ? ଏଟିଏମ ଖୋଲ ଆର୍ କୁଚି ଦେବାର ବାହାର କରିଦେବୁ। ମାମୁ ଗୋ, ହେନ୍ତା ହେଲେ ତୁମର ବଡ଼କେ ଧରେ ଗୋ ମାମୁ। ଓହୋ! କହି ଦଉଛେ ନା, ଶୁଣୁଥ। ହଗୋ, ତୁମର ଇ ବଲାଙ୍ଗିରିଆ, ବରଗଡ଼ିଆ ପିଲାମାନେ, ସୋନପୁରିଆ ପିଲାମାନେ କହି ଦଉଛେ ଯେ, ଗଲେ ଟିକେ ଅଟକି ଦେବ ରେ, ନାଇଁ ହେଲେ ମୋର ମୁଡ୍ ଖାବ ଦେଖ, ପଲେଇ ଆଇଲେ। ଏ କୁଟୁମ, ଏ କୁଟୁମ। ଚେଷ୍ଟା କର, ହେ ଟିକେ ପାଗ ହେଲେ। ମାମୁ ଗୋ, ସେ କିଶୋରକେ ଡାକିଥିଲି ତ ଆଡ଼୍ ମୁହଁ କରି ନାଇଁ ଦେଖଲା। ହଁ। ମାମୁ ଗୋ, ଆରେ ନା ଶୁନମି ଶୁନମି ବୋଲି କରୁଛ ଆଦର। ଆରେ ନା ଶୁନମି ଶୁନମି ବୋଲି କରୁଛ ଆଦର। ଇ ମୋର ଘରର କଥା ଜାନି ପାରଲେ ରେ। ଇ ମୋର ଘରର ମୁନଷ ଜାନି ପାରଲେ ମାମୁ ଗୋ, ଆର୍ ଦେବେ କା ପାହାର, ମତେ ଲାଗ୍ସି ଡର ମା। ଏ ମା, ଶୁନ୍ ତ। କାଣା? କାଣା କା ଡରସୁ ଗୋ? ମା, କାଁ କରମୁ, ମୁନଷ ହିସଲିଆଟା, ବହୁତ ମାଡ଼ ଦେସି ପି ଖାଇ ଆସିକରି। ଯେ ଯିବା ଆଏବା। ହେଥିରେ ଚେଷ୍ଟା କଲେ ଭଲ୍ ଲାଗ୍ବା। ସତେ କାଁ? ହଁ। ଆର୍ ନା ଶୁନମି ଶୁନମି ବଲି କରୁଛ ଆଦର, ଆର୍ ନା ଶୁନମି ଶୁନମି ବଲି କରୁଛ ଆଦର। ମୋର ଘରର୍ ମୁନଷ ଜାନି ପାରଲେ ମାମୁଁ ଗୋ, ଦେବେ କାଁ ପାହାର, ମତେ ଲାଗ୍ସି ଡର ମା। ମାମୁଁ ନାଁଟା ମୋର ଗୋ, ନାଁଟା ମୋର। ମାମୁଁ ନାଁଟା ମୋର ଗୋ, ନାଁଟା ମୋର। ହେଲା ନାଁଟା ଜିତ ଶବର ଗୋ, ବୈଷ୍ଣବଝୁଲିରେ ଘର। ମୋର ତ ଥାନା ଅଟେ ରେଢ଼ାଖୋଲ ଗୋ, ଜିଲ୍ଲା ସମ୍ବଲପୁର। ମାମୁଁ ନାଁଟା ମୋର ଗୋ, ନାଁଟା ମୋର। ହେଲା ନାଁଟା ଜିତ ଶବର ଗୋ, ବୈଷ୍ଣବଝୁଲିରେ ଘର। ମୋର ତ ଥାନା ଅଟେ ରେଢ଼ାଖୋଲ ଗୋ, ଜିଲ୍ଲା ସମ୍ବଲପୁର। ମାମୁଁ, କାଣା ତୋରଟା? ମୋରଟା ଛିଡ଼ି ଗଲା ରେ। ମାମୁଁ ନି କରବାର ଆରୁ। ଆଜି ଛିଡ଼ି ଯାଉଛେ। ସତେ? କାଲକେ ଯାଉନ ଦେଖବୁ ଭା। ମୋର୍ ନାଁ ହଉଛେ ଜିତ। ହଏ। ମୋର୍ ଜାତି ହଉଛେ ଶବର। ହଏ। ଘର ବୈଷ୍ଣବ ଝୁଲି। ହଏ। ଥାନା ରେଢ଼ାଖୋଲ, ଜିଲ୍ଲା ସମ୍ବଲପୁର। ହଏ। ଯୀଶୁ ତକ। ହେରା କେନ୍ ନମ୍ବର ଦେବି? ଇ ତମର ଜିତ ଆର୍ ତମର ବୈଷ୍ଣବ ଝୁରି। ହଁ। ହେରା ତମର ଘରର ବତାରେ ଖୁଜି ଯାଇଥିବୁ। କାଁ ହେଲା ଯେ? ଇନଟା କହେବୁ। ଏ ମାତେ, ଖାଲି ପୁରାଣ ଶୁନବୁ କାଁ? ଆର୍ ମୁଇଁ ହେତା ଡାଲଖାଇ ମାଏଲା ଜଣ ମତେ ନି ହୁଆ ଲାଗେ ରେ ମା। ସତେ? ମତେ ଖାଲି ଭଲାକ, ଭଲାକ, ଭଲାକ। ଖାଲି ପୁରାଣ ଶୁନବୁ? ହଏ। ଚାଲ ସିନେ ଅଷ୍ଟାଦଶ ପୁରାଣକେ ଯିମା। ଆଜି ମା ମାନେ ଅଛନ୍, ଭଉଣୀମାନେ ଅଛନ୍, ଗୁରୁଜନ ଆଜ୍ଞାମାନେ ଅଛନ୍। ଆଜି ପୁରାଣ ଶାସ୍ତ୍ର ଉପରେ ଆଲୋଚନା କର୍ମା। କର୍ମା ତ? ଯିମା? ଚାଲ ଯାଉଁ ସିନେ। ହରେ ମନ ଦୂତୀ, ମନ ଦୂତୀ, ମୁଇଁ ତୋର ସବାଲତୀ, ମୁଇଁ ଡାଲିମା କଷି ଗୋ। ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ଡାଲିମ କଷି। ଆର୍ ଗୋପର ପିଲା କହେସନ୍ ମତେ ଗୋପେ ଲମ୍ପଟି ଗା, ଗୋପେ ଲମ୍ପଟି। ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ଡାଲିମ କଷି। ଏ ମା, ଏ ମା, ଶୁନ୍ ତ। ତମର ସେ ଧୁତି। କାଣା ଗାଁର ଛୁଆ? ଆବ ତ ଘା ପିନ୍ଧମୁ। ହଏ। ବାଘ ଧରା। ହଁ। ହଁ। ସତେ କାଁ? ହଁ। ସତେ? ହେ ମୋର୍ ନା ଦୂତୀ, ମୋର୍ ନା ଦୂତୀ। ମୁଇଁ ତୋର ସମାଲତୀ, ମୁଇଁ ଡାଲିମ କଷି ଗୋ। ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ଗୋପର ପିଲା କହେସନ୍ ମତେ ଗୋପେ ଲମ୍ପଟି ଗା, ଗୋପେ ଲମ୍ପଟି। ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ଡାଲିମ କଷି। ମାମୁଁ ଗୋ, ଫାଷ୍ଟ କହେମା ଗାଁର୍ ନାଁ। ଆଗୋ ହିଙ୍ଗୁଳା ଗ୍ରାମରେ ଜହନମ, ପିତା ମୋର ସେ ବିଶ୍ୱସେନ ମା, ପିତା ମୋର ସେ ବିଶ୍ୱସେନ। ହିଙ୍ଗୁଳା ଗ୍ରାମରେ ଜହନମ, ପିତା ମୋର ସେ ବିଶ୍ୱସେନ ଗୋ, ପିତା ମୋର ସେ ବିଶ୍ୱସେନ। ଆର୍ ମା ମୋହର ଶାରଦା, ଆର୍ ମା ମୋହର ଶାରଦା ପୁରାଣେ ଅଛି ଗୋ। ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ଆର୍ ମା ମୋହର ଶାରଦା ପୁରାଣେ ଅଛି ଗୋ। ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ମୋର୍ ସେ ଗଜା ବୈଶ୍ୟା। ମାମୁ ଗୋ। ପହଞ୍ଚିଆ ହାୟ ଲାଗୁଥିବା। ମାମୁ ଗୋ। ଓଏ! ଏ ବା। କାଁ ହେଲା? ଖା, ଖତା ଖା, ବଲ୍ ନାହେଲେ ହେତାକେ। ଆଜ୍ଞା ମାନେ, କିଏ 10 ଟଙ୍କା, କିଏ 20 ଟଙ୍କା, କିଏ 50 ଟଙ୍କା ପ୍ରଦାନ କରିଛନ୍, ତାଙ୍କର ମନୋବାଞ୍ଛା ପରିପୂର୍ଣ୍ଣ ହବାର। ହରି ବୋଲ। ମା ଶ୍ରୀ ଶ୍ରୀ ଭଦ୍ରକାଳୀ ତାଙ୍କ ସପରିବାର ଘଣ୍ଟ ଘୋଡ଼ି ରଖନ୍ତୁ କବାର। ହରି ବୋଲ। ଆଉ ଥରେ ଶିଖ ମାମୁ। ହରି ବୋଲ। ମାମୁ ଗୋ। ଓ। ମାମୁ, ଓ। ହିଙ୍ଗୁଳା ଗ୍ରାମରେ ଜନ୍ମ, ହଏ। ପିତା ମୋର ବିଶ୍ୱସେନ, ମା ମୋର ଶାରଦା, ଆହା। ମୋର୍ ନାଁ ଦୂତୀ ବୋଲି କହେସନ୍ ଗୋ ମାମୁ। ବା, ତମର ସେ ଦୂତୀ। ହେଲେ, ହଏ। ମୋର୍ ପତି କିଏ ଜାଣିଛ? କିଏ ରେ ମା, କାହିଁ ଜାନମି ମୁଇଁ ହେତ୍କି କଥା? ଆଜି ମୋର୍ ପିଲା ଛୁଆର୍ ନାଁ କହେମି, ମୋର୍ ଘଏତାର୍ ନାଁ କହେମି, ଓ! ମୋର୍ ବୟସ କେତେ ଯେ କହେମି, ଓ କରସି ଦେଖ ତ। ମାମୁ ଗୋ। ମତେ ଘଏତା ବୋଲେ ବଡ଼ା ଔଷଧ ଲାଗ୍ସି। ଆଗୋ ପତି ମୋର ଅଟେ ଭୈରବ, ତାଠାନେ ମୁଇଁ ନାଇଁ ରଖେ ଭାବ ମା, ତାଠାନେ ମୋର୍ ନାଇଁ ନ ଭାବ। ବା, କାହାନେ ଯେ ଭାବ ରଖିଛୁ? କାହାନେ ଭାବ ବଲସି ଗାଁର ସା ଦେଖ। ଯେତେବେଲେ ଆମର୍ ବାବୁର ବାପା ଘରୁ ଭଟାକେ ପଲେଇ ଯାସି ଗୋ, ତାଲପାଲି ଥିନ୍ କାମ କରସନ୍। ହେ ଚଛା ଚୁଛି କରସି ଗୋ ମାମୁ। ଏ ଗାଁର ଛୁଆ, ଆମର୍ ବାବୁର ବାପା ଯେତେବେଲେ ପାଲି ଥିନ୍ କାମ କରସନ୍, ପଲେଇ ଯାସନ୍। ହରେ, ସକାଲୁ ଯାସ ଯେ କାମ କବାର୍ କରି, ସକାଲୁ ସକାଲୁ ଖାଇକିରି କେନ୍ତା କେନ୍ତା କର୍ମି, ଛୁଆକେ ଧର୍ମି ଯେ ରାନ୍ଧି ଦେବେ, ରାନ୍ଧି ଦେଲେ ଗିଲବ ବଲସି। ବୋଇଲେ ରାନ୍ଧି ବାଢ଼ି ନାଇଁ ପାରେ ବୋଲିକିରି। ଇମା, ଛୁଆକେ ଧର୍ବ କେ ରାନ୍ଧି ବାଢ଼ି କରି ଦେବ। ହଏ। ଏବା, ଦେଖିକିରି ଦେବୁ। ଏ ଯେ, ସୁନୁର ବାପା ହେଲା ଯେ। ବାହାଦୁର ବୁଢ଼ା ଦେଇଛେ ଗୋ। ଇଟା ସୁନୁର ବାପା? ବଡ଼ଟା? ହଁ। ବାହାଦୁର ବୁଢ଼ା ଛାଡ଼ିକିରି ପଲାସି। ହଁ। ନାଇଁ। ମାମୁ। ଯେ ଜୁଡ଼ି ତ ବରା କେନ ବରା ଭଲା, ଭଲା ଯାଉଥିବା। ମାମୁ ଗୋ, ଯେତେବେଲେ ଘରୁ ଭଟା କାମ କରି ଯାସି, ହଏ। ମୁଇଁ କହେସି କି ମୋବାଇଲ ଛାଡ଼ିକିରି ଯ ଗୋ। ହଏ। ଯେ ଛୁଆକେ ଧରେଇ ଦେମି ଆର୍ ଭାତ ରାନ୍ଧି ଦେମି ଯେ ଆଇଲା ଗିଲବ ବଲସି। ପୁରା ଗିଲବା ନାଇଁ ଗୋ, ଟକ ଟକ। ଡରେଇ ଧମକେଇକିରି ମୋବାଇଲ ରଖେ ପକାସି, ଖାଲି ଦିନ ଭର ଖାଲି ରିଲ୍ସ ବନଉଥିସି ନା ଗୋ। ଭକ୍, ଭକ୍, ଭକ୍। ହେଲେ ମେସେଜ ଆସି, "ଭାଉଜ ଭଲ ନାଚୁଛ, ଭଲ ନାଚୁଛ। ନମ୍ବର ଟିକେ ଦେବ କି?" ଖାଲି ଚାଟିଂ କରୁଥି। ଦିନେ ମଦୁଆର ହାତେ ପଡ଼ିଗଲା ମୋବାଇଲ, ଚାଟିଂ କଲା, ମେସେଜ ଦେଖି ପକାଲା, ଏପରି ମାଡ଼ ଦେଲା କାଁ ଗୋ, 2 ଦିନ ତ ଖଟୁ ଉଠି ନାଇଁ ମୁଇଁ। ଏ ପିଲା ହେନ୍ତା ମାଡ଼ ଦେସି। ମାମୁ ଗୋ, ଆଗ ପତି ମୋର ଅଟେ ଭୈରବ, ତାଠାନେ ମୁଇଁ ନାଇଁ ରଖେ ଭାବ ମା, ହଁ, ତାଠାନେ ମୋର୍ ନାଇଁ ନ ଭାବ। କାହାଠାନେ ଭାବ ଜାନିଛ? କାହାଠାନୁ ସେ ଛୁଆ ଯୁଡ଼େ ପାଇଛେ ଜାନିଛ? ଆଗ ପତି ମୋର ଅଟେ ଭୈରବ, ତାଠାନେ ମୁଇଁ ନାଇଁ ରଖେ ଭାବ ଗୋ, ତାଠାନେ ମୋର୍ ନାଇଁ ନ ଭାବ। ଆର୍ କୃଷ୍ଣ ବ୍ରହ୍ମରୁ ଯା ପୁତ୍ର ଦୁଇଟି ଗୋ, ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ଆର୍ କୃଷ୍ଣ ବ୍ରହ୍ମରୁ ଯା ପୁତ୍ର ଦୁଇଟି ଗୋ, ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ମାମୁ ଗୋ, ହେଲେ ମୋର୍ ବୟସ କେତେ ହେଉଥିବା କହ ତ? କେତେ ତୋତେ 12 କି 13 ହଉଥିବା। ଏ ମା, 12-13 ବଲସି। ହଏ। ଇ ଗାଁ ତ ଗାଁଡ଼ସା ମାନେ ବନ୍ଧ ଘାଟେ ଜୁଗିଥିସନ୍ ନ। ସାଇଜ ଅଛୁ କି ନି ଗୋ ତୁଇ? ପୁରା ସାଇଜ ଅଛୁ ତୁଇ ପୁରା। ମାମୁ ଗୋ। ସମାନ ଅଛୁ ପୁରା। ତାରପରେ କାଣା ହେଇଛେ ଜାନିଛ? କାଣା ହେଇଛେ କାହିଁ ଜାନମି ରେ ମା, ମୁଇଁ। ମାମୁ। ଓ। ହେଲେ ମୋର୍ ବୟସ କେତେ ହେଇଛେ ଜାନିଛ? 12 କି 13। ଆଗୋ 80 ବର୍ଷ ଗଲା ନ ପୁରି, ଇ ଯେତେ ମାଝି ଗୁଡ଼େ କାଁସରି ମୋର୍, ଆର୍ କେନ୍ ମାଝି ମୋର୍ ବାଲେ କାଁସରି। ହରେ, ମୋର୍ ସାଙ୍ଗରେ ଖଟି ଆଲା ତ ଛାଡ଼। ହଏ। ଇ ଗଲା ବର୍ଷ କେତେଟା ଆଇଛ? ହଏ। ଇ ବର୍ଷ ବି କେତେଟା ପଇସା ମୁଡ଼ି ଆଇଛ ଯେ ମୁଇଁ ଜାନିଛେ। ହଏ, ଜାନିଛେ। ଚାଲ ତରେ ମୋର୍ ଲେଖେ ପାଏନ୍ ଦିଗରା ଆନି ପାରବ କାଁ? ନାଇଁ, ନାଇଁ। ଚାଲ ତ ମୋର୍ ଲେଖେ କାଠ ଦିଗୁ ଝାନି ପାରବ କାଁ? ହଏ, ହଏ। ଖାଲି ନିଜର ମୁନୁଷ୍ କେ ହାତେ ରଖି ଜାନିଛ ନାଇଁ କାଁ? ହଏ। ହେଁ? ଆର୍ ଶାଶୁ ଶଶୁର କେ ଅଲଗେ ଖୁଆସ ରେ, ପିଲାକେ ହାତେ ରଖିଛ ଆରୁ। ଯେ ତୋର ଛି, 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 ଆମର୍ ବୟସ ଏଟା ନି ଥାଇ ମା। ଯେ ଶୁନ୍ ତ ଗୋ, ଅଗୋ ଦୁଥି। ତୋର ବାଲ୍ ତ ମେଢି ବାଲ୍ ଲେଖେନ୍ ଦିଶୁଛେ। ଇ ମା, ଇଟା ଗୋଲ୍ଡେନ କଲର କରିଛେ ଗୋ। ହଁ, କଲର କରିଛୁ। ମାମୁ ଗୋ। ମୁରି ମୁରି ଦେ କେନ୍ତା ସେ ହେଇଛେ। ଆମର ବୟସେ କେନ୍ତା ହଉଥିଲା ଜାନିଛ? କେନ୍ତା ହଉଥିଲା? ସକାଲୁ ଉଠିକିରି ଛିଡ଼ା ନୁଡ଼ା ଦଉଥିଲୁ, ରାନ୍ଧି ବାଢ଼ିକିରି ନିଜର ଘଏତା ଖୋଉଥିଲୁ, ଶାଶୁ ଶଶୁରକେ ଖୋଉଥିଲୁ, ଖାଇ ସାରଲେ ଆମେ ଖାଉଥିଲୁ। ଆଜିକାଲି ମାଇଝି ମାନେ ତ ପେଟେ ଖାଉଛନ୍, ଖଟେ ଶୁଇକିରି ଖାଲି ମୋବାଇଲ ଚିପୁଛନ୍ ମା। ଛି, ଛି, ଆମର ଶାଶୁ ଶଶୁର ସେବା କାଣା ଜାନବାର ନାଇଁ, ଘଏତାର ସେବା କାଣା ଜାନବାର ନାଇଁ ମା ଗୋ। ତଲେ ଶୁଇବେ ବା। ମତେ ଦେଖିକିରି ଗାଁର ମାଇଝି ମାନେ କିଏ କସଭେଟ, କିଏ ଗୋଲ ସାବୁନ, କିଏ ପେଣ୍ଡ୍ରମ୍ ପ୍ଲସ୍, ହରେ ମୋର୍ ଲେଖେ ହେଇପାରବ? ନାଇଁ, ନାଇଁ। ଦୁଇଟାର ମା, ଦୁଇଟାର ମା। ହଏ। ଦେଖ, ଆଗାଡ଼େ ଦେଖବ ଯେନ୍ତା, ଆର୍ ମୋର୍ ପଛାଡ଼େ ଦେଖବ ସେନ୍ତା। ପୁରା। ମୋର୍ ଲେଖେ ହେଇପାରବ କାଁ? ନାଇଁ ହଏ। ଯେ କାଁ କରବୁ ରେ ମା? ମାମୁ। ତୋର ସବୁ ସମାନ ଅଛେ ବଲ ତ। ହଁ, ଦେଖ, ଗେଡ଼ ବଡ଼ି ଦେଖ। ରେଡ଼ିଟା ଦୁଇ ଫାଲ ହେଇକିରି ଚିରି। ସରମ ନେ ଗାଁଡ଼ ସେ। 80 ବର୍ଷ ଗଲାନ ପୁରି, କେନ୍ ମାଝି ମୋର୍ ଅଛନ୍ କାଁ ସରି, ମା, କେନ୍ ମାଝି ମୋର୍ ଗୁଡ଼େ କାଁ ସରି। 80 ବର୍ଷ ଗଲାନ ପୁରି, କେନ୍ ମାଝି ମୋର୍ ହେବେ କାଁ ସରି ଗୋ, ଇ ଗାଁର୍ ମାଝି ହେବେ କାଁ। ଇଟା କେନ୍ ଗାଁ ଗୋ? ଡୁଙ୍ଗରି, ଡୁଙ୍ଗରି। ଡୁଙ୍ଗରିପାଲି। ହଁ। ଡଙ୍ଗରମୁଡ଼ା, ଇ ଡଙ୍ଗରମୁଡ଼ାର ମାଝି ମାନେ ମୋର୍ ସରି ହେବେ କାଁ ଗୋ? ନାଇଁ, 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 ନାଇଁ। ଗୁଟକର ମା ତେନ୍ ବୁଢ଼ୀ। ଦେଖ, ଦୁଇଟାର ମା, 80 ବର୍ଷ ହେଲାନ। ମୋର୍ ଖାତା ଦେଖବ ବୋଇଲେ ତ ଗୁନ୍ଦଲି ଯିବ ରେ। ଏକା କର ତୋର ଗିଛା ତ ସେଲ୍ଫି। ଇ ଗାଁ ଥି ତିନଟା ଘର ଛାଡ଼ି ଯାଇଛେ, ଖଟିଛେ ବୋଲିକି ନା, ମୋର୍ ନାଁ ନି ପଡ଼ବାର, ଜାନିଛ? ତୁମର ଲେଖାଟା ନାଇଁ ସେ ମୁଇଁ, ହେଲା? ମାମୁ ଗୋ, 80 ବର୍ଷ ଗଲାନ ପୁରି, ଇ ଗାଁର୍ ମାଝି ହେବେ କାଁ ସରି, ମୋର୍ ହକନ୍ ମାଝି ମୋର୍ ଗୁଡ଼େ କାଁ ସରି। ଆର୍ ବିପିନ ବୋଲେ ଧଙ୍ଗରା ଯିବେ ନା ଗୁପି, ଆର୍ ବିପିନ ବୋଲେ ଧଙ୍ଗରା ଯିବେ ନା ଗୁପି ଗୋ, ମୋର୍ ନା ଦୁତି, ମୋର୍ ନା ଦୁତି, ମୁଇଁ ଡାଲିମ କସି। ମାମୁ ଗୋ, ମୋର୍ ନା ତ କହିଦେଲି ଗୋ ମାମୁ। ହଏ। କୃଷ୍ଣଙ୍କର ବ୍ରହ୍ମରୁ ହଁ, ହଁ। ଏବଂ ମୋର୍ ଗର୍ଭରୁ ଉଦ୍ଧବ ହଁ। ଏବଂ ଖଲ୍ଲକାର ହଁ। ବୋଲି ଛୁଆ ଯୁଡ଼େ ଗୋ ମାମୁ। ହଁ, ହଁ। ହେଲେ ମାମୁ ଗୋ, କେନ୍ ପିଲା ଗୁଟେ ପରେ ମତେ ଡାକୁଥିଲା? ଆରେ କିଏ ହେବା, ବାବୁ ରେ ମା। ହଁ? ସୁରୁ ବାବୁ। ସତେ କାଁ? ଗୋପପୁର। ଗୋପପୁର। ହଁ, ଟିଙ୍କଲଗଡ଼ ମାଝିଗଡ଼ ସୁରୁ ବାବୁ ଡାକୁଥିଲେ। ସତେ କାଁ? ହଏ! ସୁରୁ ବାବୁ ଡାକୁଥିଲେ? ହଏ! ତୁଇ କେନ୍ ରାଇଜର ପରୀ ଲୋ ପରୀ, ଆଉ କିଏ ହେବା ତୋର ସରି ଲୋ ସରି। ମୁଇଁ ଡୁବି ଯାତି, ମୁଇଁ ମରି ଯାତି, ହାୟ ରେ ହସିନା। ଗୋଲାପୀ ନେନା, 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 ଚୁରାଲା ତେନା, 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 ତେନା। ମାମୁ ଗୋ, ତୁଇ କେନ୍ ରାଏଜର ପରୀ ଲୋ ପରୀ, ଆଉ କିଏ ହେବା ତୋର ସରି ଲୋ ସରି। ତୁଇ କେନ୍ ରାଏଜର ପରୀ ଲୋ ପରୀ, ଆଉ କିଏ ହେବା ତୋର ସରି ଲୋ ସରି। ଗୋଲାପୀ ନେନା, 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 ଗୋଲାପୀ ନେନା, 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 ଚୁରାଲା ଦେନା, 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 ଗୋଲାପୀ ନେନା, ନେନା, ତୋ ନେନା, ନେନା। ମାମୁଁ ଗୋ, କେନ୍ ପିଲା ଡାକୁଥିଲା ଯେ ଗୋ, ସୋର୍ ଖବର ନାଇଁ ପାଇବାର୍ ମୁଇଁ। ବାବୁ, ବାବୁ। ସତେ କାଁ? ହରେ କେ ଡାକୁଛା ଦୂତୀ ଦୂତୀ, ଆର୍ କିନି ସେ ରାତି ଗୋ। ହେ ମୁଇଁ ଶୁଇଲା ସଜା ଶୁଇଥିଲି ମୁଇଁ, ତ କରୁଛା ଛାତି ଗୋ। ଏ ମା, ଥୁକି ଦେ, ଥୁକି ଦେ, ଥୁକି ଦେ। ତୋର ଥୁକ କଲେ ଚକଡ଼ା ବେମାର ହଉଛେ। ହେ ମାମୁଁ ଗୋ, ମାମୁଁ ଗୋ, ମାମୁଁ ଗୋ, କହ ଖୁଲା ଖୁଲି। ମାମୁଁ ଗୋ, ହରେ କେ ଡାକୁଛା ଦୂତୀ ଦୂତୀ, ଆର୍ କିନି ସେ ରାତି ଗୋ। ମାମୁଁ ଗୋ, ହରେ କେ ଡାକୁଛା ଦୂତୀ ଦୂତୀ, ଆର୍ କିନି ସେ ରାତି ଗୋ। ମୁଇଁ ଶୁଇଲା ସଜା ଶୁଇଥିଲି, ମୁଇଁ ଚମକିତାଲି ରାତି ଗୋ। ମାମୁଁ ଗୋ, ମାମୁଁ ଗୋ, ମାମୁଁ ଗୋ, ଫୁଟି ଫାଟି। ମାମୁଁ ଗୋ, ମାମୁଁ ଗୋ, ଫୁଟି ଫାଟି। ମାମୁଁ ଗୋ, ଆର୍ କାଣା ଯେ ଜାନିଛ? ହାଗୋ ଡଙ୍ଗର ତଲିଆ ପୁରା ଲଟି ମାର ପନ୍ତା ଯାସେ ଲଟକି। ଏନ୍ତା ପାଚଲା ପୁରା କଥା ମାମୁର ମଜା ଆସି ଲମ୍ପି। ଏନ୍ତା ଭୁସ୍କା ପିଲା କଥା ମାମୁର ମଜା ଆସି ଲମ୍ପି। ଆର୍ ଡଙ୍ଗର ତଲିଆ ପୁରା ଲଟି ମାର ପନ୍ତା ଯାସେ ଲଟକି। ସୁନ୍ଦରା ପିଲାକେ ଦେଖଲେ ମାମୁର ମଜା ଆସି ଲମ୍ପି। ଆରେ ଏନ୍ତା ପିଲାକେ ଦେଖଲେ ମଜା ଆସି ଲମ୍ପି। ଆର୍ ଗୁଡ଼ ରସି ବେକାନା ଚିପି ଆସି ଟଟି ଗୋ। ଆର୍ ଗୁଡ଼ ରସି ବେକାନା ଚିପି ଆସି ଟଟି ଗୋ। ମାମୁଁ ଗୋ, ମାମୁଁ ଗୋ, ମାମୁଁ ଗୋ, କହ ଖୁଲା ଖୁଲି। ରାଜା ଗୋ, ସୁନା ଗୋ, କହ ଖୁଲା ଖୁଲି। ଛେଲିଆ ମେର୍ ଦାରୁ ଆଜ୍ଞା। ହଁ। 50 ଟଙ୍କା ପ୍ରଦାନ କରିଛନ୍ତି। ହଁ। ତାଙ୍କର ମନୋବାଞ୍ଛା ପରିପୂର୍ଣ୍ଣ ହେବାର। ହରି ବୋଲ। ମା ଶ୍ରୀ ଶ୍ରୀ ଭଦ୍ରକାଳୀ ସବୁବେଳେ ତାଙ୍କ ସୁପରିବାରକୁ ଛତ୍ର ଛାୟା କରି ରଖନ୍ତୁ ହେବାର। ଆଉ ତ୍ରିପ୍ରାଂଶକ ମାମୁଁ। ହରି ବୋଲ। ମାମୁଁ ଗୋ, ସେ ପିଲାର ଜାନିଛ ବେଲେ ନବନ ମିଳା ଟିକେ ଦିଅ ଗୋ। ଆରେ ମୁଡ଼ିଆ ମାରୁଛେ ଇଠାନେ ରହି, ଆରେ ମୁଡ଼ିଆ ମାରୁଛେ ଇଠାନେ ରହି, ଦୟାମୟୀ ଗୋ ସମଲେଇ ମା, ନାଇଁ ଦେବୁ ଗୁଡ଼େ ଆଡ଼େଇ। ହେ ଦୟାମୟୀ ଗୋ ସମଲେଇ। ନାଇଁ ଦେବୁ ଗୁଡ଼େ ଆଡ଼େଇ। ଏ ମା, ତୁତେ ଗୁଡ଼େ ନା, ହାତେ। ମାମୁ ଗୋ, ହେନ୍ତା ହେଲେ ମାକେ ଡାକମା ନାଇଁ କାଁ? ଓଏ! ହେ ଆଦି ଶକ୍ତି ଗୋ ମୋର ଜୁହାର ଜୁହାର ସମଲେଇ, ଦୟାମୟୀ ଜୁହାର ଜୁହାର ସମଲେଇ। ଦୟାମୟୀ ଗୋ ମୋର ଜୁହାର ଜୁହାର ସମଲେଇ, ମହାମାୟୀ ଜୁହାର ଜୁହାର ସମଲେଇ। ମୁଡ଼ିଆ ମାରୁଛେଁ ଇଠାନେ ରହି, ମୁଡ଼ିଆ ମାରୁଛେଁ ଇଠାନେ ରହି, ଦୟାମୟୀ ଗୋ ସମଲେଇ ମା, ନାଇଁ ଦେବୁ ଗୁଡ଼େ ଆଡ଼େଇ। ଦୟାମୟୀ ଗୋ ସମଲେଇ ମା, ନାଇଁ ଦେବୁ ଗୁଡ଼େ ଆଡ଼େଇ। ହେନ୍ତା ନି କରବ ଗୋ ମାମୁ। ବନେଇ ଦିନୁ ଭେଟ ପଡ଼ିଯିବ। କାଣା ବନେଇ ଦିନୁ ଭେଟ ପଡ଼ିଛେ? ହଁ, ଗଛେ ଦିନୁ ଯେନ୍ ଗଲା ଦିନୁ। ଗଲା ଦିନୁ। ମାମୁ ଗୋ, ମା କେନୁ କାଁ ରୂପରେ ପୂଜା ପାଉଛନ୍ ଜାନିଛ? କାହିଁ ଜାନମି ରେ ମାମୁ ହେତ୍କି? ସତରେ ତମେ ଜାନିନ? ହେତ୍କି ଜାନିଥିତି ବୋଲେ ଏଡ଼େ ଖନ୍ଦଲା ବହିତି। କିରା କହୁଛୁ? ମାମୁ ଗୋ, ଆର୍ ସୋନପୁର ସୁରେଶ୍ୱରୀ ମାହେଶ୍ୱରୀ, ସମ୍ବଲପୁର ସମଲେଶ୍ୱରୀ ଗୋ ମା ମୋର୍, ସମ୍ବଲପୁର ସମଲେଶ୍ୱରୀ। ଆର୍ ସୋନପୁର ସୁରେଶ୍ୱରୀ ମାହେଶ୍ୱରୀ, ସମ୍ବଲପୁର ସମଲେଶ୍ୱରୀ ଗୋ ମା ମୋର୍, ସମ୍ବଲପୁର ସମଲେଶ୍ୱରୀ। ଆର୍ ମୋର୍ ବେଲେ କେନ୍ତା ତୁଇ ହେସୁ ଭଗାରୀ, ମୋର୍ ବେଲେ କେନ୍ତା ତୁଇ ହେସୁ ଭଗାରୀ। ଦୟାମୟୀ ଗୋ ସମଲେଇ ମା, ଛିନିତା ପନତ ବାରି। ଦୟାମୟୀ ଗୋ ସମଲେଇ ମା, ରଖିତା ପନତ ବାରି। ତାରାର୍ ବୁଆ ଗୋ। ଏ, କାଁ ବୋଲୁଛି? ମୋର୍ ଡାକ୍ ମା ଶୁନଲେ ଭଲ୍ ଗୋ ମାମୁ। କେନ୍ତା କରି ଡାକ୍ ଦେଲେ ଶୁନବେ? ଶୁନଲେ, ଶୁନଲା ବୋଲମେ ଯେ। ଆର୍ କେନ୍ତା କରି ଡାକ୍ ଦେଲେ ଶୁନବେ ଗୋ ମାମୁ? ନାଇଁ ହେଲେ ନାଇଁ କାଁ, ଫେର୍ ଦୁବାରା ଫେର୍ ହେଗା। ସତେ କାଁ? ଜାକିକିରି ବୁତି ଦେମି ଗା। ସତେ? ହଏ। ହେନ୍ତା ନି କରବୁ ଗୋ ମତେ। ନି ଶୁନବାର୍ ନାଇଁ ଗୋ। ମତେ ହେରା ଭଲ୍ ଲାଗେ ନାଇଁ, ମତେ ହେନ୍ତି କଲେ। ହାଁ? ହେନ୍ତି କଲେ, ମତେ ହଇରାଣ କଲେ ଭଲ୍ ଲାଗେ ନାଇଁ, ନା। କେନ୍ତି କଲେ ତୋତେ ଭଲ୍ ଲାଗବା? ମା କେନ୍ତା କରି ଡାକ୍ ଦେଲେ ଶୁନବେ ଗୋ ମାମୁ? ମୋର୍ ଚାରି ପର୍ ଦେଖବ ଗା। କେନ୍ତା କରି ଡାକ୍ ଦେଲେ ଶୁନବେ? ଏ ବୁଆ, ବାବାକେ ଡାକଲୁ, ବାବା ନାଇଁ ଶୁନଲେ। ମା କେନ୍ତା କରି ଡାକ୍ ଦେଲେ ଶୁନବେ ବୋଲଛେ। ଯେ ମାକେ ଫେର୍ ଡାକବୁ? ହଏ ଗୋ ମାମୁ। ଏ ମା, ମନ୍ଦାର ଫୁଲରେ ଡାକ। ସତେ କାଁ? ହଏ। ମାମୁ ଗୋ। ହଏ। ମାକେ ଭଲ୍ କରି ଡାକ୍ ଦେଲେ ଶୁନବେ? ହଏ। ସତେ? ଇ ସଙ୍କଟ ହାରିଣୀ ମାଗୋ ବିରଜା। ଓ ଭୟା, ତୋର୍ ଛୁଆକେ କରବୁ ଗୋ ଦୟା ମା। ଓ ଭୟା, ଛୁଆକେ ତୋର୍ କରବୁ ଗୋ ଦୟା। ମୁଇଁ ବୁଲୁଛେଁ ଗୋ ତୋର୍ ନାଁ ଗାଇ ଗାଇ, କରୁଣାର୍ ବର୍ଷା ଟିକେ ଦେ ମା ଝରେଇ। ମୁଇଁ ବୁଲୁଛେଁ ଗୋ ତୋର୍ ନାଁ ଗାଇ ଗାଇ, କରୁଣାର୍ ବର୍ଷା ଟିକେ ଦେ ମା ଝରେଇ। ସଙ୍କଟ ହାରିଣୀ ତୁଇ ମହିଷା ମର୍ଦ୍ଦିନୀ ମହାମାୟା, ମହାମାୟା। ଓ ଭୟା, ଛୁଆକେ ତୋର୍ କରବୁ ଗୋ ଦୟା ମା। ଓ ଭୟା, ତୋର୍ ଛୁଆକେ କରବୁ ଗୋ ଦୟା। ମାମୁ ଗୋ, ସେ ମା ଜଗତ ଜନନୀ, ମା କରୁଣାମୟୀ, ମା ସିଂହବାହିନୀକେ ଡାକ୍ ଦେଲେ ମୋର୍ ଡାକ୍ ଶୁନବେ କାଁ ବୋଲଛେ। ସତେ ଡାକମା, ଡାକମା ତ। ଇ ସଙ୍କଟ ହାରିଣୀ ମା ଗୋ ବିରଜା। ସଙ୍କଟ ହାରିଣୀ ମା ଗୋ ବିରଜା, ଅଭୟା ତୋ ଛୁଆକେ କରବୁ ଗୋ ଦୟା ମା, ଅଭୟା ଛୁଆକେ ତୋର କରବୁ ଗୋ ଦୟା। ମୁଇଁ ବୁଲୁଛେଁ ଗୋ ଧନା ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ମା ଝରେଇ। ମୁଇଁ ବୁଲୁଛେଁ ଗୋ ଧନା ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ମା ଝରେଇ। ସଙ୍କଟ ହାରିଣୀ ତୁଇ ମହିଷା ମର୍ଦ୍ଦିନୀ ମହାମାୟା, ମହାମାୟା ଅଭୟା। ଛୁଆକେ ତୋର କରବୁ ଗୋ ଦୟା ମା, ଅଭୟା, ତୋ ଛୁଆକେ କରବୁ ଗୋ ଦୟା। ମାମୁଁ ଗୋ, ଆଜି ମାକେ ପାଇବାକେ ହେଲେ ଆଜି କାଣା ଦରକାର ଗୋ ମାମୁଁ? ଏ ମା, ହେଟା ବି ନାଇଁ ଜାନବାର ଦେଲି। ହେରା ମୁଁ ଜାଣିଥିଲେ ତମକୁ ପଚାରିଥାଇତି କି? ଯେ ମାକେ ପାଇବାର ଲାଗି। ହଁ। କାଣା ଦରକାର ଯେ ନାଇଁ ଜାନବାର ଦେଲି? ନାଇଁ ଗୋ ମାମୁଁ। ଏ ମା, ଭାବ ଭକ୍ତି ଦେଇକି ଡାକଲେ ଏଇ କରସନ୍। ସତୀ? ହଏ। ଭାବ ଥିବା ବୋଇଲେ ନାଇଁ କାଁ? ହଁ। ମା ଫିକି ହେବା। ସତୀ? ଆର୍ ଭାବ ଯିବରେ ନାଇଁ ନା। ହଁ। ଆର୍ ମନ୍ ଥିବା ପାଖେ ଆର୍ ମୁଡ଼ିଆ ମାରବୁ ଲାଖେ। ମାମୁଁ ଗୋ। ହଁ। ଆର୍ କାଣା ହେଇଛେ ଜାଣିଛ? କାଁ ହେଇଛେ? ଆର୍ ଅନ୍ଧାର ରାତି ମୁଇଁ ବାଟ ଚାଲୁଥିଲେ ଗୋ, ବଡ଼ଭାଗି ଦେବୁ ଆସି। ଦୁଃଖର ଆଁସୁ ଆଖି ଝରି ଗଲେ ମା ତୋ, ପନତେ ଦେବୁ ମା ପୁଛି। ଅନ୍ଧାର ରାତି ମୁଇଁ ବାଟ ଚାଲୁଥିଲେ ଗୋ, ବଡ଼ଭାଗି ଦେବୁ ଆସି। ଦୁଃଖର ଆଁସୁ ଆଖି ଝରି ଗଲେ ମା ଗୋ, ପନତେ ଦେବୁ ତୋର ପୁଛି। ମନର କଥା ତୋତେ କହେବାର ଆଗନୁ, ସବୁ କଥା ଯେ ଶୁଭୁଛି। ହେଥିଲାଗି ତୋତେ ସାରା ଦୁନିଆ ଗୋ, କହେସନ୍ ତୁତାମୟୀ। ନାଇଁ ଜାନି ମା ଗୋ ତୋର ପୂଜା ଆରାଧନା। ଜାନିଛେ କରି ଗୋ ମୁଇଁ ଭକ୍ତିର ଭାବନା। ନାଇଁ ଜାନି ଗୋ ମା ତୋର ପୂଜା ଆରାଧନା। ଜାନିଛେ କରି ଗୋ ମୁଇଁ ଭକ୍ତିର ଭାବନା। ସଙ୍କଟ ହାରିଣୀ ତୁଇ ମହିଷା ମର୍ଦ୍ଦିନୀ ମହାମାୟା, ମହାମାୟା ଅଭୟା। ଛୁଆକେ ତୋର କରବୁ ଗୋ ଦୟା ମା, ଅଭୟା, ତୋ ଛୁଆକେ କରବୁ ଗୋ ଦୟା। ଇ ସଙ୍କଟ ହାରିଣୀ ମା ଗୋ ବିରଜା, ସଙ୍କଟ ହାରିଣୀ ମା ଗୋ ବିରଜା, ଅଭୟା, ତୋ ଛୁଆକେ କରବୁ ଗୋ ଦୟା ମା, ଅଭୟା, ଛୁଆକେ ତୋର କରବୁ ଗୋ ଦୟା। ମାମୁଁ ଗୋ, ମା ତ ନାଇଁ ଶୁନଲେ ଗୋ ମାମୁଁ, କେନ୍ତା କରମି ବୋଲଛି? ନି ଶୁନଲେ। ହାୟ। ଯେ ମା ବି ନି ଶୁନଲେ। ନାଇଁ ଶୁନଲେ। ଯେ ଆର୍ ଗୁଟେ କେଟା। କାକେ ଗୋ ମାମୁଁ? ଏ ମା, ଗୁଲଗୁଲଟାକେ। ଗୁଲଗୁଲଟାକେ ଡାକି ଦେମି। ଓ! ସତେ ଶୁନବେ? ଜଗତର ନାଥ ଚକା ଆଖିକେ ଡାକ। ଜଗତର ନାଥ ଜଗନ୍ନାଥ ସ୍ୱାମୀକେ ଡାକିଦେଲେ ଶୁନବେ? ସତ କହୁଛୁ? ଶୁନବେ। କୁନ୍ତେ ମତେ ଖାଲି ହଇରାଣ କରୁଛୁ ଦି। ଏ ମା, କନୁ ଯେ ଦା। ମାମୁଁ ଗୋ। ହଁ। ହେନ୍ତା ହେଲେ ଡାକମା ନାଇଁ କେଁ? ଓହୋ! ଡାକମା ତାହେଲେ। ଡାକ ଦେ।